ତ ଇଟା ସନ୍ଧ୍ୟା ବେଲର ଟାଇମ୍, ଆଉ ମୁଇଁ ରେଡ଼ି ହେଇକରି ପଲେଇ ଆଇଛେ, ବାବୁର ପ୍ୟାଣ୍ଟ ସାର୍ଟ ନେଇକରି ପଲେଇ ଆଇଛେ, କାଏଯେ କି ତାହାକେ ତ ରେଡ଼ି କରି କରି ଆନଲେ ସନ୍ଧ୍ୟା ତକ୍ ଯେନ୍ଟା କି ସେହିଟା ଏ। ଆଉ ମୁଇଁ ଆଜକା ଗୁଟେ ଶାଢ଼ୀ ପିନ୍ଧିକିନା ପଲେଇ ଆଇଛେ। ଆଉ କାଏଁଥିର୍ ଲାଗି ଶାଢ଼ୀ ପିନ୍ଧିକରି ଆଇଛେ, ହେଟା ବି ଆପଣମାନକୁ ବତେଇ ଦଉଛେ। କାଏଯେ କି ସବୁବେଲେ ସସ୍ପେନ୍ସ ଥି ରଖ୍ସି, ତ ହେଥିର୍ ଲାଗି ସସ୍ପେନ୍ସ ଥି ରଖବାର୍ ଲାଗି ନି ଚାହେଁବାର୍, ମୁଇଁ ବତେଇ ଦଉଛେ କି ଆଜିକା ଶୀତଳ ଷଷ୍ଠୀ ଲାଷ୍ଟ ଡେ। ତ ମାନେ ଅଙ୍କଲ ଘରେ ଯେ ମାନେ ମୋର୍ କନ୍ୟାଦାନ କରିଥିଲେ, ଆମର୍ ସାଇଡ୍ ଘରେ ଅଙ୍କଲ ଘରେ, ସେମାନେ ମାନେ ବର ପକ୍ଷ ହେଇଛନ୍। ତ କାଏଲ୍ ଠାନୁ ଯିବାର୍ କଥା ଆମକୁ, ବାକି କାଏଲ୍କା ବର୍ଷା ହେଲା ବେଲେ ଯାଇ ନି ପାରି। ଆଉ ଆଜକା ଯିମୁ କହିକରି ରେଡ଼ି ହେଇକରି ଆଇଛେ ମୁଇଁ, ଏଇଥିର୍ ଲାଗି ବୋଲି। ଆଉ ସନ୍ଧ୍ୟା ବେଲେ ଯିମା। ତ ଏଛେନିକା କିଛିଟା କାମ୍ ଅଛେ, ସିଲାସୁଲି କରବାର୍ ଅଛେ, ସେଟା କରିଦଉ। ଆଉ ତାରପରେ ଏତ୍କେ ଯିମା, ଆଉ ସେନ୍କେ ଗଲେ କେନ୍ତା କାଣା ହଉଛେ ଆପଣମାନକୁ ମୁଇଁ ଦେଖାମି, ଆଉ ଆପଣମାନଙ୍କର ସାଙ୍ଗେ ସେୟାର ବି କରମି। ତ ଚାଲୁନ୍, ଭିଡ଼ିଓ ଥି କଣ୍ଟିନ୍ୟୁ ବନେଇଥାଉ। ଆଉ ଭିଡ଼ିଓ ଯଦି ଆପଣମାନକୁ ଭଲ୍ ଲାଗବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଚାଲୁନ୍ କଣ୍ଟିନ୍ୟୁ। ଆଇନେ ଗୁନୁ ରାଜାକେ ଦେଖ, ହସି ହସି ଆଉଛେ। ଆସଲା କି ସେ କପଡ଼ା ଗୁଟେ ଗୁଟେ ଉଠେ ଉଠେ ଖାଇବାରଟା ଷ୍ଟାର୍ଟ କଲାନ ନା ବାପା? ଟାଟା କରିଦିଅ, ଟାଟା, ଟାଟା। ଆଉ ତାକେ ଘରେ ଯେନ୍ଟା ପିନ୍ଧସି ହେଟା ନ ପିନ୍ଧେଇକିନା ଆନି ଆଇଛେ। ଆଉ ପ୍ୟାଣ୍ଟ ସାର୍ଟ ତାର୍ ଆନି ଆଇଛେ, ଆଉ ଅଲରେଡ଼ି ଇନେ ତାର୍ ପ୍ୟାଣ୍ଟ ସାର୍ଟ ଥିସି ଭି, ତ ତାକେ ଇନୁ ହିଁ ରେଡ଼ି କରି କରି ନେଇଯିମି ମୁଇଁ। ସେ ଟିକେ ଖେଲୁ, ଇନକେ ଆସଲେ ଟିକେ ଖେଲସି। ଘରେ ଥିଲେ ତାହାକେ ଖାଲି ବୁହି ବୁହି ଦିନ ନ ପଲେଇ ଆଏସି। ଘରେ ଥିଲେ ବି ଖେଲସି, ବାକି ବେଶୀ ବୁହା ବୁହି ଥି ଦିନ ପଲେଇ ଆଏସି। ତ ହେନ୍ତା କଥା ଏ। ତ ଚାଲୁନ୍, ଫିର୍ ସନ୍ଧ୍ୟା ବେଲକେ ଯିମା। ତ ଆମେ ଇଟା ବାହାରି କରି ପଲେଇ ଆସିଥିଲୁନ, ଆଉ ଇନେ ହଉଥିଲା ଆଜକା ଶୀତଲ ଷଷ୍ଠୀର, ତ ଶୀତଲ ଷଷ୍ଠୀ ପୂଜା ହଉଥିଲା। ତ ଇନେ ଶିବ ପାର୍ବତୀ ବାହାରି ଯାଇଥିଲେ ନ ବରାତି ଯିବାର୍ ଲାଗି, ତ ଆମେ ବି ସେ ପ୍ରୋସେସନ୍ ଥି ଲାଗି ପଡ଼ଲୁ। ଆଉ ଆମକୁ ଆସବାର୍ ଲାଗି ଟିକେ ଲେଟ୍ ହେଇଗଲା, ହେଥିର୍ ଲାଗି ବୋଲି ଆମେ ଜଗନ୍ନାଥ ମନ୍ଦିରନୁ ଜଏନ୍ କଲୁନୁ, ଆଉ ତାର୍ ଆଗରୁ ଆମେ ଜଏନ୍ କରି ନି ପାରଲୁ। ତ ହେଇଥିର୍ ଲାଗି ବୋଲି ଟିକେ ଲେଟ୍ ହେଇଗଲା, ବାକି କିଛି କଥା ନାଇଁ, ପ୍ରୋସେସନ୍ ଥି ଆମେ ବି ସାମିଲ ହେଇଗଲୁ। ଆଉ ଇନେ ଆପଣମାନେ ଦେଖିପାରୁଥିବେ କି ସବୁ ଶିବ ଭଗବାନର ତାହାକର ଯେତେ ଚେଲା ଚମଚା ଥିସନ୍, ଏମାନେ ପଲେଇ ଆସିଛନ୍। ଆଉ କାଣା କହେମା ତାକୁ, ଏମାନେ ହିଅନ୍ ଇ ସବୁ ଭୂତ୍ ଭୂତା କାଣା କାଣା ଥିସନ୍ ଯେ ହେ ସବୁ ନନ୍ଦି ନନ୍ଦା ତ ଇନେ ଆସିକରି ନାଚୁଛନ୍ ଏମାନେ। ତ ଇନେ ଆମର୍ ବରାତି ଆସିକରି ଫାଇନାଲି ପହଞ୍ଚିଗଲା ଆମର୍ ମାନେ ଭୁଆସେନ୍ ଘରନେ। ଆଉ ଆମେ ଆସିଗଲୁ, ପାର୍ବତୀ ମାଙ୍କର ତାଙ୍କର୍ ଘରକେ ପଲେଇ ଆସ୍ଲୁ ବରାତି ଧରିକରି ଶିବ ଭଗବାନକେ। ଆଉ ଆସ୍ଲା ପରେ ଇନେ ଭିତରକେ ଯାଇକରି ପୂଜାପୂଜି କିଛିଟା ହେଲା, ଯେନ୍ଟା ହେବାର୍ କଥା ହେସି ନିୟମ ଥି। ଆଉ ଆମେ ସମସ୍ତେ ବାହାରେ ଥିଲୁ, କାଏଁଯେ କି ମନ୍ଦିର୍ ଭିତରକେ ଗଲେ ତ ବହୁତ ଭିଡ଼୍ ହେଇଯିବେ ଆଉ ପୂଜା ଭଲସେ ହେଇ ନି ପାରେ। ତ ହେଇଥିଲାଗି ବୋଲି ଆମେ ମାନେ ସମସ୍ତେ ବାହାରେ ଠିଆ ହେଇଥିଲୁ। ଆଉ ମନ୍ଦିରେ ଯାଇକରି ଯେନ୍ ମାନେ ଭଗବାନଙ୍କର ମା ବାପା ହେଇଥିଲେ, ସେମାନେ ହିଁ ଖାଲି ଯାଇକରି ମନ୍ଦିର୍ନେ ପୂଜାପୂଜି କରବାରଟା ଆରମ୍ଭ କରିଦେଲେ। अकाल मृत्यु हमारा जो काम करे चंडाल का, काल मृत्यु क्या बिगाड़े जो महाकाल का। हर हर महादेव। ଦିଅ ନା ଗୁଟେ, କାଁ କରବ ଏଇଟା ତମେ? ଚଲୋ, ଘଣ୍ଟ ବଜା, ଘଣ୍ଟ ବଜା, ଘଣ୍ଟ ବଜା। ସମସ୍ତେ ଜିତିବ ରହିବ, ଗାଲ ସେକି ସାରୁ ଆଉ। ଆମେ ବହକେ ଢୁକଉଛୁ। ପୂଜା ସରଲା କି ଆମେ ଏନେ ବସିଗଲୁ ପ୍ରସାଦ ଖାଇବାର୍ ଲାଗି ସମସ୍ତେ। ଆଉ ପ୍ରସାଦ ଖାଇ ସାରଲା ପରେ ତାପରେ ଘରକେ ଯିମା। ପୂଜା ପୂଜି ତ ସବୁ ସରିଗଲା, ବିହାଘର ବି ସରିଗଲା, ଗିଫ୍ଟ ବି ଦିଆ ଦୁଇ ସରିଗଲା ସବୁ। ତାରପରେ ଏନେ ଏଣ୍ଡ ହେଇଗଲା, ଆମେ ପଲାମା ଚାଲ ଘରକେ। ତ ଏଇନେ ସରିଗଲା ଭଗବାନଙ୍କର ବିହାଘର। ଆଉ ଆମେ ଖାଇ ଖୁଆ କରି ଇଟା ରାତି ବାହାରୁଛୁଁ। ଭଗବାନଙ୍କର, ଭଗବାନ, ଭଗବାନଙ୍କର କହୁଛେଁ ବେଲେ ସରିଗଲାନ। ଆଉ ଆମେ ଇଟା ବାହାରୁଛୁଁ ଘରକେ। ତ ଆମର ଗାଡ଼ି ଅଛେ ସେହେନେ ଓମ୍ ଶାନ୍ତି ଆର୍କେଡ୍ ପାଖେ। ଆଉ ଆମେ ଚାଲି ଚାଲି ଯାଉଛୁଁ। ସବୁ ଦୁକାନ ବଜାର ବନ୍ଦ ହେଇଗଲାନ। ତ ଫିର୍ ଦେଖା ହେମା ଗୁଟେ ନୂଆ ଆଉ ଫ୍ରେଶ୍ ଭିଡିଓ ଥି। ଟାଟା।